ଇଟା ଗୁଟେ କାମ ଠିକ୍ ନା। ଏ, ହେଟା ଲଟା ଗୁଟା ଟିକେ ସଫା କର। କାଁ କରୁଛୁ ତୁଇ? ହେଁ? ଚାଲ କର। ଗନ୍ଧି ଗଲାନ ବୋ, କାଣା ଇଟା ଗୁଟେ? ଏ, ନାଲି ସଫା କର ବୋଲେ ନା ହେବା ତୋର ଗୁଟେ? ହେଁ? ନାଲି ସଫା କର ତୁଇ। ଇମାନେ ବୁଡ଼ାବେ ବୋ। ଛି, ଛି। ସମ୍ବଲପୁର ମାଝିପାଲି କଲେଜରେ ଟୁକେଲ ପିଲାକେ ନେଇକରି ଉଦଲିଆ ଫେରାଲ। କେନ୍ତା ଖବର ଶୁଣାଲୁ ବୋ ଏଟା? ଆବେ ଏଟା ପୁରା 2020 ଆବୋ। ଆଗ ପିଲା ପଠଉଥିଲେ ଟୁକେଲ, ଏଛିନି ଟୁକେଲ ପଠଉଛନ୍ ପିଲା। ଏ ଉପରେ ଟିକେ ପଢ ତ ଟିକେ, କାଣା ଲେଖା ହେଇଛେ? ଇ ବୁଆ, ସେ ଚଙ୍ଗୁ ମଙ୍ଗୁ ଧରା ପଡିଗଲେ ରେ। ହଁ। ଆରେ, ସେ କୁଖ୍ୟାତ ଅପରାଧୀ ବୋ, ସରକାର ଯେନ୍ ତାକର୍ ନାଁ ଥି 2 ଲାଖ ଟଙ୍କା ଇନାମ ଦେଇଛେ ବୋ। କେନୁ ବୋ? ଆ ଦେ ବୋ, ଦେଖ ଉପରେ ପଢ। କେନୁ ଧରା ପଡଲେ ବୋ? କିଏ ଧରା ପକାଲା? କିଏ ଧରା ପକାଲା ବୋଲଛ? ହେଁ? ମୋର୍ ନାଁ ଚଟୁ, ଆମର୍ ପରାକେ ଯାଇକରି ପଚରାଟୁ, କିଏ ଧରାଲା ବୋଲିକରି ପହେଟେ, ବୁଝିଲୁ? ଚଟୁ କି ନା ଚିହ୍ନବାର୍। ଏଇଟା ମାନେ ଯେନ୍ ଅଛନ୍ ଚଙ୍ଗୁ ମଙ୍ଗୁ। କେନୁ ଧରା ପଡଲେ ବୋଲଛୁ? ହେ ସମ୍ବଲପୁର ରୋଡ ବ୍ରିଜ ତଲେ ଧରାଲି ହେଟାକୁ। ତୋର୍ ନାଁ ଚୈତୁ? ହଁ। ମତେ ଆଗରୁ ନାଇଁ କହିତୁ? ଆଗରୁ କହିଲେ କାଁଟା କରୁଛୁ ତୁଇ? ହେଁ? ହେମାନଙ୍କୁ ଡରାବାର୍ ଥି ମୋର୍ କେତେ ହାତ ଅଛେ, ତୁଇ କାଣା ଜାନିଛୁ ରେ? ହେଁ? ମୋର୍ ଲାଖ ଲାଖ ଟଙ୍କାର ବିଜନେସ୍ ହଉଛେ। କାଁ ବୋଲଛୁ? ଏ ବୁଆ, ତୁଇ ଧରାଲୁ? ସତେ? ମୁଇଁ ଧରାଲି? କାଣା ଭାବଲୁ ରେ ମତେ? ଆବେ ଚୈତୁ, ମୋର୍ ଲିଟି ଓରେ ଫୁରୁ ଫୁରୁ ମୋର୍ ନାଁ ଚୈତୁ। ରାଇମିଂ ହେଲା ବୋଲି ନା ପଚରାବୁ, ନା ହୁଏ ମୋର୍ ରାଇମିଂ, ବୁଝଲୁ କି ନି? ବାକି ମୁଇଁ ଧରିଛେଁ। ହେ ପୁଲିସ ମାନେ ଯେତେବେଲେ କୁଡ଼ାଲେ, ଗୁଟେ ଧରଲା ଏନ୍ତା ଏନ୍ତା, ଆଉ ଗୁଟେ ଧରଲା ଏନ୍ତା ଏନ୍ତା। ଦୌଡ଼ି ଦୌଡ଼ି ପଳଉଥାନ୍। ଗୁଟେ ଲେଙ୍ଗ୍‌ଟି ବାଡ଼ି କିଣ୍ଡରାଲି ଯେ ପୁଟାର୍‌କେ, ସେଟାର୍ ଗିରି ଚଢ଼ୋ, ସେଟାର୍ ଗିରି ଚଢ଼ୋ। କେନ୍ତା ବଏଲା ଜାନିଛୁ? କାଣା ଜାନିଛୁ ତୁଇ? ଆମେ ତ ଶୁନିଥିଲୁ ବହୁତ ବଡ଼ ଖିଲାଡ଼ି ଆନ୍, ବ୍ୟାକ୍ କାଟି ଦେସନ୍, ଭୁସଲି ଲେଖେ ଉଡ଼ି ଉଡ଼ି ମାରସନ୍, ଦୌଡ଼େ ଦୌଡ଼େ ମାରସନ୍। ଭୁସଲି ଲେଖେ ମାରସନ୍ ବୋଲଛେ, ଭୁସଲି ଲେଖେ। ହେ ଭୁସଲିଟା ଭୁସଲି ଯାଉଛେ, ବୁଝଲୁ କି ନି? ହେମାନଙ୍କର ମାର୍ ଯୁଟେ, ମୋର୍ ମାର୍ ଯୁଟେ, କପି ଗଲେ ଇନୁ। ଆଜ୍ଞା ଜୁହାର, ଆଜ୍ଞା ଜୁହାର, ଆଜ୍ଞା ଜୁହାର କରି କିଣ୍ଡରି ବୁଲଲେ, ବୁଝଲୁ? ମତେ ତୁଇ ଜ୍ଞାନ ଦଉଛୁ? ଚୈତୁ ବେ ଚୈତୁ। ମୋର୍ ଘରକେ ଆଏତୁ, ମୋର୍ ବିଷୟରେ ପଚରାତୁ, ତାରପରେ ଜାନତୁ, ବୁଝଲୁ? ଓଏ ସୁନ୍ଦର, ସାଇଜ୍ ଦେଖି ତ ବିଶ୍ୱାସ ନାଇଁ ଲାଗବାର ବୋ। ମତେ ବି ନାଇଁ ଲାଗବାର ବୋ, ତାର ସାଇଜ୍ ଦେଖିଲେ ଟିଚୋରି ଦିଶୁଛେ। ଆରେ ଇ ଫେର୍ ଭୁସଲି ଲେଖା ଉଡ଼ି ଉଡ଼ି ମାରସି ବୋଲଛେ। ମତେ ନାଇଁ ଲାଗବାର କାଇଁ ମାରୁଥିବା ବାଗି। ଆବେ କାଣା ଭାବୁଛ ମତେ ବେ? ଚୁଗଲି କରୁଛ ତମର ତମର, ହେଁ? ସାଇଜ୍ ଦେଖି, ସାଇଜ୍ ଦେଖାମି ବୋଲୁଛ ବେ, ଡେନା ମାନେ ପୁଚୁର ପୁଚୁର। ଇ ଆଜକାଲି ଛୁଆମାନେ ବିଶ୍ୱାସ ନାଇଁ କରବାର୍, ବୁଝଲୁ? ତାର ଏନ୍ତା ହଉଛେ ଯେ, ହେମାନଙ୍କୁ ପୁଲିସ ଧରାଲା ବୋଲକେ ନାଇଁ କହନ, ଯେନ୍ତା ହଉଥିଲେ। ତୁଇ ଚିନ୍ତା ନାଇଁ କର, ତୁଇ ଚିନ୍ତା ନାଇଁ କର, ତୁଇ ଡର ନାଇଁ, ମୁଇଁ ତତେ ଭଲସେ ଯେନ୍ତା କରମି, ବୁଝଲି? ତୁଇ ଭଲ୍ ପିଲା, ତତେ ଭଲସେ ରଖମି। ନାଇଁ ହେଲେ ପୁଲିସ ଦେଖାମି। ଆଙ୍ଗ୍‌ଠି କାଁ ହେଲା ଠାରୁଛୁ, ଆଙ୍ଗ୍‌ଠି ନା ଠାର ତୁଇ, ବୁଝଲୁ କି ନି? ଫେର୍ କାଁ ହେଲା? ଫେର୍ କାଁ ହେଟା ବୋ? ସେ ଶଳା ଗୁଟେ ଅଛେ ତିନ୍ନୁ ମୂଷାଟେ, ବୁଝଲୁ କି ନି? ହେଁ? ମୂଷାଟେ ଅଛେ, ଶଳା ତାର୍ ଲେଞ୍ଜ ଗୁଟେ ବାହାରି, ସେଟା ଧରିକିରି ଏନ୍ତା କିଣ୍ଡରାଲି ଆଉ ପୁଲିସର ଗାଡ଼ି ପକେଇଦେଲି, ବୁଝଲୁ କି ନି? ଫେର୍? ଫେର୍ କାଁ ହେଟା? ଆଉ ଗୁଟେ ଅଛେ, ସେ ଶଳା ଡେଣା ଟିକେ ଫୁଲେଇ କରି ଏନ୍ତା ଏନ୍ତା କରି ଚାଲୁଛି ଯେ ଅଣ୍ଟା ମଲକି ମଲକି ଯେ ସଲମାନ ଖାନ ଭାବସି ନିଜକେ। ହେଟାକେ ଧରିକିରି ଏନ୍ତା କରି ଚିପିଦେଲି ଯେ ଗାଡ଼ି ଭିତରେ ପଚକଲା ଫିକିଦେଲି। ଫେର୍ କାଁ ହେଲା? ଫେର୍ କାଁ ହେଟା? ସେ ଚୁଚୁ ମୂଷା କିଞ୍ଜି କୁଞ୍ଜା କରି ପଲାମି ବୋଲତେ। ମୁଇଁ ଚୁଚୁ ମୂଷାକେ ନାଇଁ ଛାଡ଼େ, ମୁଇଁ ବି ବିଲେଇ ଏ। ଧରି ତ ପକାଲି ଆ କାଣା। ଧରଲି, ଲେଞ୍ଜ ଘିଚି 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 ନେଇଗଲି, ଜାନଲୁ କି ନି? ଫେର୍? ଫେର୍ କାଣା? ସେ ଶଳା ଆରଟା ବୋଲସି, ଆବେ ମତେ ବହୁତ ଲୋକ୍ ଚିହ୍ନିଛନ୍। ତୋତେ କେ ଚିହ୍ନିଛେ ଶଳା? ଚାରଟା ଟୁକେଲ୍ ଅଛନ୍, ପାଗଲ କଲ ଲେଖେ, ବିଲେଇ ଲେଖେ ମାଡ଼ ହଉଛେ। ହରେ, ହେଟା କାଣା ପସନ୍ଦ କରୁଛ ତମେ? ମତେ ଦେଖ, ଏଡ଼କି ସୁନ୍ଦରିଆ ପିଲାଟା, ତମକୁ ବଞ୍ଚି ନାଇଁ ଲାଗବା, ହେଟା କାଣା ଦେଖୁଛ? ମୁରୁଖ ମାନେ, ଛି, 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 ଛି। କେତେ ବୁଝା ପଡ଼େ, ବୁଝା ବୁଝା ଉଠାଇ ଗଲିନ। ଫେର୍ କାଁ ହେଲା? ଫେର୍ କାଣା? ଏନ୍ତା ଧରଲି ଆଉ ଏନ୍ତା ଧରଲି। କିଣ୍ଡରେଇ କରି ଆନି ଆଇଲି ଯେ। ଫେର୍ କାଁ ହେଲା? ଦାଦା ମାନେ, ଦାଦା ମାନେ, ତମେ ବହୁତ ତ କହୁଥିଲୁ ବେ। କାଁ ବୋଲୁଥିଲୁ ବୋ? ଏ, ନିକଲେ, ପଳା ଏନୁ, ପଳା, ପଳା, ପଳା। ଶଳା, ଏଠାନେ କାମ ଧନ୍ଦା ନାଇଁ, ଇଟା ଇମାନେ ମତେ ଶିଖଉଥିଲେ ଦାଦା, ବୁଝଲ କି ନି? ପଳା। ଶଳା, ମତେ ମୋର୍ ମୁହଁନୁ ମିଛ୍ କଥା କହୁଛନ୍, ମୋର୍ ଦାଦା ମାନେ ରାମ ଲକ୍ଷ୍ମଣ ଲେଖା ହଉଛନ୍, ନିକଲେ, ପଳା ଏନୁ। ଦାଦା ଗୋ, ତମକୁ ମୁଇଁ ଜୁହାର କରୁଛେଁ। ନାଇଁ, କାଣା କହୁଥିଲୁ ଆମର୍ ବାରେରେ? କାଣା? କହ, କହ। ସେ ସେ, ମୁଇଁ ଶୁନିଥିଲି ବୋଲ ତ, ଜଣେକେ ଫାଁସି ଲଗେଇ କରି ଆଉଛେ ପରେ। ବେଲେ ମୁଇଁ ହେଟା ଶୁନିକିରି ଛୁଆକୁ ହେଟା କୋଠାନ ପଠଉଥିଲି। ଛାଡ଼। ମାଲ ବାହାର କରା। ଆରେ ତମର ମାଲ ମୁଇଁ ସାଇତି କରି ରଖିନି ଦାଦା, ତମର ମାଲ ମୁଇଁ ଦଉଛେଁ ତ। ଆରେ, କାହାକେ ନା ଦେଖାବ, କାହାକେ ନା ଦେଖାବ, ହେଁ? ହଉ। ମାଲ ମିଲଲା? ମିଲଲା। ଠିକ୍, ଠିକ୍। ଦାଦା, ଭେଟ ପଡୁଛୁ ମା ଦାଦା। ଆଉ ଟିକେ କମ୍ କର ଟିକେ। ହଁ ଦାଦା, ହଁ ଦାଦା। ବହୁତ ଠିକ୍। ତୁଇ ଯେନ୍ ତୋର ଚେତୁ କିନି, କେତେବେଳେ ଉସ୍କେଇକିରି କେନୁ ଗାଡ଼ି ଦେମି କିନି? ନାଇଁ ଦାଦା। ଜାନି ବି ନାଇଁ ପାରୁ। ଚେତୁ ଟି ଫେତୁ ହେଇଗଲାନ ଦାଦା, ମୋର ଖେତୁ ହେଇଗଲାନ, ମୋର କିଛି ନାଇଁ ନ ଦାଦା। ଠିକ୍, ଠିକ୍, ଠିକ୍। ହାୟ ରେ ଚେତୁ, ଏତ୍କି ଦୁଃଖ କାହିଁ ପାଇଲୁ? ଯଦି ଭଲେ ଭଲେ ରହେତୁ।